ଆରେ ବାହାରକେ ଗଲେ ମାସ୍କ ପିନ୍ଧ, ଆରେ ବାହାରକେ ଗଲେ ମାସ୍କ ପିନ୍ଧ, ଆରେ ବାହାରକେ ଗଲେ ମାସ୍କ ପିନ୍ଧ। ଲୋକକୁ ଶିକ୍ଷା ଦିଆଯାଉଥିବା। ବାହାରକେ ଗଲେ ଇହାଦେ, ହଁ, ମାସ୍କ ପିନ୍ଧବାର ନିହାତି ଦରକାର। ଦରକାର ହେ। ଆମେ ସେ ଆର ପାର୍ଟି ମାସ୍କ ପିନ୍ଧିକି ଆଇଛନ୍ କି କିଏ ଜାଣିছে? ଏ ଡାଉଟ ଅଛି। ବିନା ମାସ୍କ ପିନ୍ଧେ। ଆମେ ନା ଆସିବ। ଥିନା ଥିନି ତାକ୍ ଥିନ୍। ତାକେ ଥିନା ଥିନି ତାକ୍ ଥିନ୍। ଟିକି ଥିନା ଥିନି ତାକ୍ ଥିନ୍। ତାକେ ଥିନା ଥିନି ତାକ୍ ଥିନ୍। ଟିକି ଥିନା ଥିନି ତାକ୍ ଥିନ୍। ତାକେ ଥିନା ଥିନି ତାକ୍ ଥିନ୍। ନେ ଡବଲ ଡୋଜ ଭ୍ୟାକସିନ, ନେ ଡବଲ ଡୋଜ ଭ୍ୟାକସିନ, ନେ ଡବଲ ଡୋଜ ଭ୍ୟାକସିନ। ଭାଇନା କହବା ଏଇଟା। ଯଦି, ହଁ, ଗୁଟେ ଗୁଟେ ଡୋଜ ନେଇଛ, ହଁ, ଆମର ଫଟାମୁଣ୍ଡାର ପାର୍ଟି, ହଁ, ଡବଲ ଡୋଜ ନିହାତି ଜରୁରୀ ନିଅ। ଜରୁରୀ ହେ। ତାର ଆର ପରେ ମୁଇଁ ଆଉଛେ ତୁମର ସାଙ୍ଗେ। ନାହେଲେ ମୁଇଁ ଆର ପରେ ତୁମର ସାଙ୍ଗେ ଆସୁଛେ। ନାହେଲେ ପୁରୁଣା ହେବାର ଚାନ୍ସ ଅଛି। ଚାନ୍ସ ଅଛି, ହଁ। ବୁଝିଲ କି ନାଇଁ? ଏ ପିଲା, କେନ୍ତା ଅଛ? କେନ୍ତା ଅଛ? ଧିନା ଧିନି ତାକ୍ ଧିନ୍। ଧିନା ଧିନି ତାକ୍ ଧିନ୍। ଧିନା ଧିନି ତାକ୍ ଧିନ୍। ଧିନା ଧିନି ତାକ୍ ଧିନ୍। ଆରେ ବାହାରକେ ଗଲେ ମାସ୍କ ପିନ୍ଧ। ବାହାରକେ ଗଲେ ମାସ୍କ ପିନ୍ଧ। ବାହାରକେ ଗଲେ ମାସ୍କ ପିନ୍ଧ। ବାହାରକେ ଗଲେ ମାସ୍କ ପିନ୍ଧ। ଥିନା ଥିନି ତାକ୍ ଥିନ୍। ଥିନା ଥିନି ତାକ୍ ଥିନ୍। ନେ ଡବଲ ଡୋଜ ଭ୍ୟାକସିନ। ନେ ଡବଲ ଡୋଜ ଭ୍ୟାକସିନ। ନେ ଡବଲ ଡୋଜ ଭ୍ୟାକସିନ। ନାହେଲେ ଆମର ଲିଟି ହେବାର ଚାନ୍ସ ଅଛି। ଆଜ୍ଞା ମାନେ, କହେବାର ମାନେ, ଲିଟି ହେବାର ଚାନ୍ସ ବୋଲେ କାଣା ଜାଣିଛ? ଇତାର ନାଁ ହଉଛେ କରୁଣାକର। ଇ ହେବା ନାହେଲେ। ଆରେ, ମୋର୍ ଲିଟି ଧରବାର କାରଣ ଅଛି। କାଣା? ସବେ ଆମେ ହିନ୍ଦୁ ସମାଜରେ ଜନମ ହେଇଛୁ, ହଁ। ସବେ କହୁଛୁ ଆମେ ହିନ୍ଦୁ ହେ। ହଁ। तुम क्या हिंदू है? सब तो बांदू है। गीता का एक श्लोक मालूम नहीं है, फिर भी बोलता है हम हिंदू है। ଯେ ମୁସଲମାନ ହେଇଥିବା, କୁରାନ ନା ପଢ଼େ। ହଁ। ବାह। ସତ୍ କଥା। ହଁ। ହେ କି ନି? ହଁ, ହଁ। ଯେ ମୁସଲମାନ ହେଇଥିବା, ପଢ଼ବା, କୁରାନ ପଢ଼ବା। ହଁ। ଯେ ହିନ୍ଦୁ ଘରେ ଜନମ ହେଇଛେ, ହଁ, ସେ ଭାଗବତର ଗୁଟେ ଶ୍ଲୋକ ହେଲେ ମନେ ରଖିଥିବା। ହଁ। ଇଂଲିଶ ପଛେ ମନେ ରଖୁଛ, ଭାଗବତର ଗୁଟେ ଶ୍ଲୋକ ମାଲୁମ ନାଇଁ, କାରି ନୁ ଲିଟି ନାଇଁ, ଆର୍ ଫେର୍ ବି କହୁଛ ଆମେ ହିନ୍ଦୁ। तुम क्या हिंदू है? तुम तो बांदू है। ହଁ। ଭାଇ, ଭାଇ।